ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଆମେ ବାହାରିଛୁଁ ଇଟା ଯିବାର୍ ଲାଗି ବଜାର, ଆରୁ ନନୀ ଯିବେ ନା ପରେ ତାକର୍ ଘର୍, ତ ସେଥିର୍ ଲାଗି ଭାବଲୁ ଟିକେ ସପିଂ ହେଇଯାଉ। ଆର୍ ଆମର୍ ଇ ଆଖେ ପାଖେ କିନି ଘିନବାର୍ ଲାଗି ହେଲେ ବଜାର ହିଁ ବେଷ୍ଟ ଅପସନ୍ ଲାଗ୍ସି। କପଡ଼ା ଲତା ଏନ୍ତା ସବୁ ଜିନିଷ୍ ଘିନବାର୍ ଲାଗି ବେଷ୍ଟ ଅପସନ୍ ଲାଗ୍ସି, ତ ହେଥିର୍ ଲାଗି ଆମେ ଯାଇଛୁଁ ବଜାର। ତ ଚାଲ ଆଜ୍ ବଜାର ଯିମା ଆରୁ ଦେଖମା କାଣା କାଣା ମିଲୁଛେ। ଆଜ୍ କିନି ଆମର୍ ସେ ମିସ୍ତ୍ରୀ ମାନେ ବି କାମ୍ କରି ଆସମୁ ବୋଲିଥିଲେ, ଏବେ ତକ୍ ନାଇଁ ଆସବାର୍, ଆସବେ କି ନାଇଁ ଯିବେ କି ଜାନି, ଫୋନ୍ ବି ନାଇଁ ଉଠାବାର୍ କେନେ। କାମ୍ ଟିକେ ହେଇଯାତା, ସେ ରାତ୍ର ପତେକେ ଏତ୍କି ତକ୍ ହେଇଯାତା ବେଲେ ବିଲ୍ ଉଲା ଟିକେ ପାସ୍ କରିଦେତ ବାକି ବୋଲୁଛନ୍ ଯେ, ବାକି କାଁ ହଉଛେ ଯେ କି ଜାନି, କାମ୍ ହିଁ ନାଇଁ କରି ଆସବାର୍। କାଲି ବି କାମ୍ କରି ଆସମୁ ବୋଇଲେ ନାଇଁ ଆସେ। ମାନେ ବଜାର ନାଇଁ ଗଲେ କିନି ଆମ ଘରେ ପୁରା କାଙ୍ଗାଲ ହେଇଯାଏସୁଁ, ସତ୍ କହେଲେ। କେନ୍ଥିର୍ ଲାଗି ଆମର୍ ଇନକମ୍ର ସୋର୍ସ ଗୁଟେ ହିଁ ଅଛି, ଯେନ୍ଟା କି ଆମର୍ ବଜାର ଯିବାଟା। ତ ଆମେ ବାହାରି ଗନୁ ବଜାର ଯିବାର୍ ଲାଗି। ଖରା ବି କିନି କେନ୍ତା ଚିଉଁଛେ କହ ତ। ହେନ୍ତା ତ ନାଇଁ କେଁ ରାତିଟା ଥଣ୍ଡା ଲାଗୁଛେ, ସକାଲ୍ ହେଲା ମାତ୍ରକେ ନାଇଁ କେଁ ଖରା ଯେନ୍ତା ହଉଛେ ଯେ କାଣା କହେମି, ପୁରା ଚରଚରେଇ ଯାଉଛେ। ତ ମୁଇଁ ଭାବୁଥିଲି କିନି ପହେଲା ଉଢ଼ନି ନାଇଁ ନିଆନା କେତେ ଆର୍ ଉଢ଼ନି ଧରିକି ଯିମି ବୋଲି ଭାବୁଥିଲି। ମାନେ ମୋର୍ କିନି ଠେକା ହେଇ ନାଇଁ, ଉଢ଼ନି କିନି ପୁରା ସରଲି ସରଲି ପଡୁଥିସି। ତାପରେ ଫିର୍ ଭାବଲି ଉଢ଼ନି ଯଦି ନି କରି ନାଇଁ ଯିମି, ପହେଲା ତ ଲୋକର୍ କଥା ଶୁନମି, ସେକେଣ୍ଡ ନମ୍ବର ଇଟା ଯେ କିନି ଆସ୍ଲା ବେଲେ ଖରା ଚିଆଁବା, ଗଲା ବେଲେ ଖରା ଚିଆଁବା। ମୋର୍ ନେ ଉଢ଼ନା ମୁଡ଼ି ଦେଇକରି ଯିବାଟା ଠିକ୍ ହେ ଭାବଲି ବଲ ତ। ତାପରେ କିନି ଆମେ ଦେଖୁ ଦେଖୁ ନଦୀକେ ପଲେଇ ଆସ୍ନୁ। ଏଥର ଆମର୍ ଗାଁ ନଦୀରେ ପାଏନ୍ ଟିକେ ଅଛେ ତାଲି, ବାକି ଥର କିନି ସରି ଯାଇ, ମାନେ ଶୁଖି ଯାଇଥିସି ନା। ତ ଇନ ଆମେ ନଏଦ୍ ପାର୍ ହଉଥିଲୁ ବଲ ତ, ବେଶୀ ନାଇଁ। ଗୁଟେ ବୋଲ। ତମର୍ ବି ଦିନ ଆସ୍ବା, ବନାବ। ଦେଖୁଁ, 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 ଦେଖୁଁ ତ ରହ। ଆମେ ମୋବାଇଲ୍ ଧର୍ମୁ ବୋଲିକରି ବି ବଡ଼ ନାଇଁ ଦେବେ। ଏଛେନ୍ ଫଟୋ ଘିଚବାକେ ଲାଜ ଲାଗୁଛେ, ଏଛେନ୍ ଭିଡ଼ିଓ ବନଉଛେ। ଆମର ଶାଢ଼ୀ ଭିଜି ଗଲା। ଆମେ ଗୋ, ଆମେ ତ ମୋବାଇଲ୍ ନାଇଁ ଥାଇ, ଫଟୋ ବି ନାଇଁ ଘିଚି ହଉଥାଇ। ଏବେ ଭିଡ଼ିଓ ନି ବନଉଛୁ କାଁ ବୋଲଛେଁ। ନନୀ ମାନଙ୍କର୍ ଦିନ ତକ ତ କାଁ କାଣା ହେଇଥିବା ନା ଯେ। କୁକୁରା ଖାଇବେ ନା ଏବେ ଆମ ନାନୀ ମାନେ। ଝିଲି ଗୁଟେ କୁକୁରା ଖାଇ ବାହାରିଥିଲା। ମୁଇଁ ତ ଏବେ ସବୁ ଲୋକ୍ ଖାଉଛ। ଏ ହେନ୍ତି ବେଲିବେ ମୁଇଁ। ଆମର୍ ଝିଲି ଗୁଟେ ଭିଡ଼ିଓ ବନବାର୍। ପହେଲା ତ ଆମେ କିନି ବଜାରକେ ଯେନ୍ତା ପସ୍ଲୁଁ, ତାପରେ ଆମେ ଚପଲ ବାଟେ ଗନୁ ବଲେ ତ ସେ ଆଡ଼ୁ ଏନ୍ତା କିନ୍ଦ୍ରି କରି ଆମେ କପଡ଼ା ଦେଖି ଯିବାର ଅଛି, ସମ୍ବଲପୁରୀ ଶାଢ଼ୀ ମାନେ। ତ ସବୁ ପହେଲା ତ ଆମେ ଗୁଟେ ଜିନିଷ୍ ଦେଖମା ଯେ ପହେଲା ସମ୍ବଲପୁରୀ ଶାଢ଼ୀ ଦେଖବାର ଅଛି। ଫେନ୍ସି ସାମାନ ଟିକେ ଘିନବାର ଥିଲା। ତ ଫେନ୍ସି ସାମାନ ବେଲେ ଏନ୍ତା ଦେଖ, ମେହେନ୍ଦି ଟିକେ, ପାଉଡର ଟିକେ, ଏନ୍ତା ସେ ଆମର ଯେନ୍ ଅଂଶିକା ନାଇଁ କେଁ, ସେ କହିଛେ। ତାପରେ ନନୀର୍ ଲାଗି ବି ଚୁଡ଼ି କାଁକାଣା ଏନ୍ତା ଧରିଦେବେ। ତ ଏନ୍ତା ସବୁ ଦେଖବାର୍ ଲାଗି କିନି ଆମେ ପହେଲା ଫେନ୍ସି ଷ୍ଟୋର୍ ସାଇଡ୍ ଆସ୍ଲୁଁ। ଆରୁ ଇନ ମୁଇଁ ପାଉଡର, ମେହେନ୍ଦି, ଲିପଷ୍ଟିକ୍ ଏନ୍ତା କିଛି ଘିନିମି, କାରଣ ବଜାରକେ ଆସିକରି ଘିନିବ ବେଲେ କିନି ବହୁତ ସାରା ଜିନିଷ୍ ଶସ୍ତା ହିଁ ପଡ଼୍ସି। ଆରୁ ତମେ କିନି 2-4 ପଇସା କମ୍ କରି କରି ବି ନେଇ ପାରବ, ତ ହେଥିର୍ ଲାଗି କିନି ଭଲ୍ ଲାଗ୍ସି। ତ ଇନ କିନି ବହୁତ ସୁନ୍ଦର ସୁନ୍ଦର ଚୁଡ଼ି ଥିଲା, ତ ମୁଇଁ ମୋର୍ ଲାଗି ଆନବାର୍ ମନ୍ ଥିଲା ବଲ ତ, ଲେକିନ୍ ମୁଇଁ ମୋର୍ ଲାଗି ନାଇଁ ଆନଲି, କେଥିର୍ ଲାଗି କି ପହେଲା ମୁଇଁ ଶାଢ଼ୀ ଘିନ୍ମି, ତାର୍ ପରେ ଯାଇ ଚୁଡ଼ି ଘିନ୍ମି ବୋଲିକରି ଭାବଲି। ଆସ୍ବାର୍ ମାସ ମୁଇଁ କିନି ସପିଂ କରମି ନା ବଲ ତ, ବିହା ବର୍ ପନ୍ ଲାଗି ସପିଂ ହେବା ମୋର୍। ତ ବସ୍ ସେଟା ଥିଲା କଥା। ଆରୁ ଇନ ମୁଇଁ ଛୋଟିଆ ମୋଟିଆ ଜିନିଷ୍ କିଛିଟା ଘିନ୍ଲି, ଦେଖଲି। ବସ୍ ଖାଲି ଦେଖବାର୍ ଲାଗି ସଖ୍ ଲାଗ୍ସି ବୋ, ନାହେଲେ ଘିନବାର୍ ଲାଗି କିଛି ବି ହେନ୍ତା ମୋର୍ ସଖ୍ ନାଇଁ ଲାଗେ। ତ ଇନ ସବୁ ଘିନାଘୁନି କଲି, ଆର୍ ତାର୍ ପରେ କିନି ଆମର୍ ନନୀ ବି ଘିନଲେ, ମାନେ ନନୀର୍ ମା ବି ଘିନଲେ ତାକର୍ ଲାଗି। ତାର୍ ପରେ ଆମେ ସେ ଯେନ୍ ଶାଗ୍ ଦୁକାନ୍ ହେଇକରି, ମାନେ ଯେନ୍ ଆଡ଼କେ କିନି ଶାଗ୍ ତୁନ୍ ମାନେ ବସା ହେଇଥିଲା, ସିଆଡ଼େ ଗନୁ। ତ ଇନ ଉଇଲ୍ ପଚରାନୁ ଯେ କିନି ଉଇଲ୍ ଡାଲ୍ ପଚରାନୁ, ଉଇଲ୍ କେଜି 20 ଟଙ୍କା, ଉଇଲ୍ ଡାଲ୍ ପେଣେକେ 10 ଟଙ୍କା। 10 ଟଙ୍କାର ଉଇଲ୍ ଡାଲ୍ କିନି ତମର୍ ଘରେ ଯଦି ଖାଏବାର୍ ଲୋକ୍ ଅଛନ୍ ବେଲେ କିନି ଗୁଟେ ଲୋକ୍ ଖାଇ ପାରବ, ଆର୍ ଯଦି ଖାଏବାର୍ କମ୍ ଖାଇଲେ ବି ଚଲବା, ହେନ୍ତା ଲୋକ୍ ଅଛନ୍ ବେଲେ କିନି ତମେ ଦୁଇ ଲୋକ୍ ବି ଖାଇ ପାରବ। ଆମ ଘରକେ ହେଇଯାଏସି, କାଏଁଥିର୍ ଲାଗି ଆମେ କମ୍ ଖାଏସୁଁ। ତାପରେ ଗୁଡ଼୍ ଘିନବାର୍ ଲାଗି ଗନି, ଗୁଡ଼୍ ଘିନବାର୍ ଲାଗି ଯାଇଛେଁ ବେଲକେ କିନି 100 ଟଙ୍କା କେଜି। ବୁଆ ଗୋ, 100 ଟଙ୍କା କେଜି ଗୁଡ଼୍, ଖାଲି 100 ଟଙ୍କା। ତାପରେ କିନି ଦେମି କେଁ, ଦେମି କେଁ, ମାନେ ପୁରା ଜରି ବେଟି ସାରିଥିଲା ନା, ତ ମୁଇଁ କହେଲି ଯେ ପହେଲା ଆମେ ହିଆଡ଼ୁ କିନ୍ଦ୍ରି କରି ଆଏସୁଁ, ତାପରେ ଯିକରି ନେମି। ତାପରେ କିନି ପଛଆଡ଼େ ହୁରୁଥିଲା ସେ ମେହେଜିଟା ବଲ ତ। ତ ଇନ ଫେର୍ ପଚରାଲି, ଆରୁ ଟମାଟର୍ କେଜି ଥିଲା କେତେ ଟଙ୍କା ଗୁଟେ ଥିଲା ଯେ ମୁଇଁ ନାଇଁ ଘିନଲି ବଲ ତ, ବସ୍ ଖାଲି ଉଇଲ୍ ଟିକେ ଘିନଲି। ସେଟା ବି କିନି 20 ଟଙ୍କାର ହିଁ ଆନଲି, ଆମର୍ ଲାଗି ନାଇଁ ଆନି, ଅଲଗା ଲୋକ ଲାଗି ଆନିଦେନି ବେଲକେ, ଆମର୍ ଶଙ୍ଖ ଲାଗି। ତାରପରେ ଇନ ତାକର୍ ଲାଗି ଧନିଆ ଘିନିଥିଲି। ଆରୁ ଆମେ ଯେତେବେଲେ ବଜାର୍ ଯାଏସୁଁ କିନି, ଆମର୍ ନୁ ବେଶୀ କିନି ସବକର୍ ଖଞ୍ଜା ଥିସି ବାଗି ଲାଗ୍ସି। ତାପରେ ଆସ୍ନୁ କପଡ଼ା ଦୁକାନ। ଏକ୍ଚୁଆଲି ଆମେ ପୁରା ସବୁ ଆଡ଼େ କିନି କିନ୍ଦ୍ରି ପକାଲୁ, ଲେକିନ୍ କପଡ଼ା କିନି ମତେ ଖାଲି ଇ ଦୁକାନ ଗୁଟେରେ ମତେ ଭଲ୍ ଭଲ୍ଟା ଦିସ୍ଲା। ବହୁତ ରେଟ୍, ବାକି ବହୁତ ରେଟ୍। ତମେ କେତେ ନିର୍ଲଜ ହେଇକରି ମାଙ୍ଗବ ଯେ କିନି କାଣା କହେମି। ମତେ ଲାଗ୍ସି କିନି ଆମେ ଫିକ୍ସ ରେଟ୍ ଦୁକାନକେ ଯିମା, ସେ ତାର୍ 500, 1000 ତାର୍ ମାର୍ଜିନ୍ ରଖିକରି କିନି ସେ ଦଉଛେ, ଠିକ୍ ଅଛେ। ତ କେନ୍ ଶାଢ଼ୀ ଆପଣମାନଙ୍କୁ ଭଲ୍ ଲାଗୁଛେ କହ ତ? ଇ ଶାଢ଼ୀ ଡାକିଥିଲା 13,500 ଟଙ୍କା। ଆର୍ ଆପଣମାନେ ହେଲେ କେତେ ଟଙ୍କାରେ ଇଟାକେ ପଟାବେ, ମତେ ଗୁଟେ ଜିନିଷଟା କହେବେ। ହେଁ, ତ ଇଟା ଗଲା 1 ନମ୍ବର ଶାଢ଼ୀ। ସେ ଯେନ୍ ପଛଆଡ଼େ ଅଛି କିନି, ହେ ଶାଢ଼ୀକେ ଡାକିଥିଲା 5.5 କି 5.5 ଏନ୍ତା। ତାରପରେ କିନି ଇନ ସବୁ ଶାଢ଼ୀର ରେଟ୍ ପୁରା ଅଲଗା ଅଲଗା ଜିନିଷ। ତାପରେ କିନି ଇ ଯେନ୍ ଶାଢ଼ୀଟା ଦିଶୁଛେ କିନି, ଇଟାକେ କହେଲା ସାୟଦ 9000 କି 11,000 ଯେ ଏନ୍ତା କହେଲା। ମାନେ ତମେ 10ର ତଲକେ ନାଇଁ ପ, ପୁରା ହେନ୍ତା ରେଟ୍। ତାପରେ କିଛିଟା ଗୁଟେ ଦେଖାଲା ସଫ୍ଟ କପଡ଼ାର ଟିକେ, ମାନେ ଚିକସ୍ କପଡ଼ାର ଦେଖା ବେଲାକେ। ତ ଇଟା ଗୁଟେ କୋଣାର୍କ ଡିଜାଇନ୍ ଥିଲା ସାୟଦ। ଆରୁ ହେନ୍ତା ତ ବହୁତ ସାରା ଡିଜାଇନ୍ ଦେଖାଲା, ଲେକିନ୍ ଆମକେ ପସନ୍ଦ ଥିଲା ଯେନ୍ଟା କି ମାଛ୍ ଧଡ଼ି ବାଲା ଶାଢ଼ୀ, ହେଁ, ତ ଯେନ୍ଟା କି ଡବଲ୍ ଧଡ଼ି, ଟ୍ରିପଲ୍ ଧଡ଼ି, ଚଉଡ଼ା, କାଁ କାଁ ଧଡ଼ି ମାନେ ନାଇଁ କହେସନ୍ କେଁ ହେନ୍ତା। ତ ତାରପରେ ଆମେ ବହୁତ ସାରା ବାଛଲୁଁ। ପହେଲା ତ ଇ ଶାଢ଼ୀ ପସନ୍ଦ କରିଥିଲୁଁ, ତାରପରେ ନନୀର୍ ମା କହେଲେ ଇ ଶାଢ଼ୀଟା, ଇ ଶାଢ଼ୀ ଯେନ୍ ନାଇଁ କେଁ, ଇଟା ଯେନ୍ ଦେଖଉଛନ୍, ଇ ଯେନ୍ ଶାଢ଼ୀଟା କିନି ସାୟଦ ଗୁଟେ ନେଇକରି ଗଲା ବାଗି ଲାଗ୍ସି। ସେ ଦେଲା କେତେ, 5600 ଟଙ୍କା ଏନ୍ତା ଦେଲା ସାୟଦ, ଯେନ୍ ଶାଢ଼ୀଟା ଏବେ ଧରିଥିଲେ ବଲ ତ। ତମେ କେତେ ଟଙ୍କାରେ ମାଙ୍ଗବ, କେତେ ଟଙ୍କାରେ ପଟାବ, ପୁରା ଏନ୍ତା ମାନେ ନିର୍ଲଜ ହେଇକରି ପଟାବାର୍ ପଡ଼୍ସି ଯେ କାଣା କେ କହେମି ଆପଣମାନଙ୍କୁ। ତାରପରେ ଇ ଶାଢ଼ୀଟା ଯେନ୍ ନାଇଁ କେଁ, ଇ ଶାଢ଼ୀଟା ଦେଖାଲେ ତ ଟିକେ ଆମକେ ଖାସ୍ ନାଇଁ ଜମଲା। ତାପରେ ଇ ଶାଢ଼ୀଟା ବି ଦେଖାଲେ ତ ଆମକେ ଟିକେ ଖାସ୍ ନାଇଁ ଜମଲା, ତ ଭଲ୍ ନାଇଁ ଲାଗଲା ବଲ ତ। ମୁଇଁ ସବୁ ଟିକେ ଟିକେ ଭିଡ଼ିଓ କରିଥିଲି, କାରଣ ଶାଢ଼ୀର ଦୁକାନ। ତାପରେ ଆମେ କିନି ଗୁଟେ ଶାଢ଼ୀକେ ପଟାଲୁଁ ଯେ ନାଇଁ ପଟଲା, ମାନେ 5500 ତକ୍ ଡାକନୁ, ନାଇଁ ବଏଲା କି ଆମେ ଥେଇ ଦିଅ ବେନୁ। ତାପରେ ଫେର୍ କିନ୍ଦ୍ରି କରି ଆସ୍ନୁ। ବାକି କେନ୍ ଦୁକାନରେ ବି କିନି ମତେ ସେ ଟାଇପ୍ର ଶାଢ଼ୀ ନାଇଁ ମିଲଲା। ତାପରେ ଇନ ମୁଇଁ ନାତିର୍ ଲାଗି କିନି ଡ୍ରେସ୍ ଗୁଟେ ବାଛିଦେଲି, ମାନେ ମୁଇଁ ଘିନି ଦେସି ବୋଲି ଭାବଲି ବଲ ତ। ଆରୁ ତାପରେ କଟନ୍ ଶାଢ଼ୀ ପୁରା ଏକ୍ ସେ ଏକ୍ ଥିଲା ବିଦ୍ୟାରଣ। ମାନେ କଟନ୍ ଶାଢ଼ୀ କିନି ତମେ ଆଏଜ୍ କାଏଲ୍ ଡେଟ୍ରେ ଯଦି ପିନ୍ଧବନି, ଏନ୍ତା ଏନ୍ତା କଟନ୍ ଶାଢ଼ୀ ଆସୁଛି ଯେ କାଣା କହେମି, ପୁରା ଏକ ସେ ବଢ଼କର୍ ଏକ୍। ଇନ କିନି ଗୁଟେ ନାନୀ ଆସିଥିଲେ, ସେ ବି ମୋର୍ ଜେଠ୍ ହେନେ, ସେମାନେ ଗୁଟେ ଶାଢ଼ୀ ନେଇକରି ଗଲେ। ତ ଇନ ଆମେ ଗୁଟେ ଶାଢ଼ୀ ବାଛଲୁ। ତାପରେ ଆପଣମାନଙ୍କୁ ମାନେ ଦେଖଉଛେ ଆମେ ଶାଢ଼ୀ ମାନେ ଯେ ଆପଣମାନଙ୍କୁ ଦିଶୁଛେ କେନ୍ତା ବୋଲିକରି, କେନ୍ତା ଲାଗୁଛେ ବୋଲିକରି। ତ ଇଟା ଗୁଟେ ଶାଢ଼ୀ ବାଛି ପକାଲି ସେ ତାକର୍ ଲାଗି। ଆରୁ କଟନ୍ ଶାଢ଼ୀ ବହୁତ ଭଲ୍ ଭଲ୍ଟା ଆସୁଛେ ଏକ୍ଚୁଆଲି। ତାପରେ କିନି ଇନ ଫେର୍ ନନୀର୍ ମା ଗୁଟେ ଘିନିଦେଲେ ଯେନ୍ ନାତି ଲାଗି, କାଏଁଥିର୍ ଲାଗି ସେ ଯିବା ନା, ସେଥିର୍ ଲାଗି ଫେର୍। ତ ଏବେ ଆମେ ଶାଢ଼ୀ ସୁଢ଼ା ନାଇଁ ଘିନି ଦଉଁ, ଯେତେବେଲେ ଜିନ୍ତା କରା ନିଦେମୁ ହେତେବେଲେ ଘିନିଦେମୁ ବେଇନେ, ମୁଇଁ ଆର୍ ନାଇଁ ଘିନିଦେନି। ବସ୍ ସେମାନେ ଗୁଟେ ଘିନିଦେବେ ବଲ ତ। ଆରୁ ଇନ ଫେର୍ ଶାଢ଼ୀ ଦେଖିଥିଲି, ଇଟା କିନି ମାନେ ଜରି ୱାର୍କ ହେଇଥିଲା, ମାନେ ବହୁତ ବଢ଼ିଆ ଡିଜାଇନ୍ ଥିଲା। ଖାଲି କଲର୍ ନାଇଁ ଯିବା ବେଲେ କିନି ବହୁତ ସୁନ୍ଦର ଡିଜାଇନ୍ ଥିଲା। ମତେ ମନ୍ ଲାଗ୍ସି, ଲେକିନ୍ ମୁଇଁ ଆନିକରି ଘରେ ଯଦି ରଖ୍ମି କିନି ମତେ ଦେବ୍ରୁ କିନି ପିଟବେ ଖାଲି, ଜାନିଛ କିନି। ତ ଇ ଯେନ୍ ଶାଢ଼ୀ ମାନେ ନାଇଁ କି ଇଟା ସବୁ ସୂତାରେ ଗୁଥା ହେଇଥିଲା ଆରୁ ପ୍ରିଣ୍ଟ ବାଲା ନାଇଁ ସେ। ତ ବହୁତ ବଢ଼ିଆ ଲାଗୁଥିଲା। 650 ଡାକିଥିଲା, 550 ତକ୍କେ ଦେଇ ଦେଇଥିତା। ତାର୍ ପରେ ଇ ଶାଢ଼ୀଟା କେନ୍ତା ଲାଗୁଛେ କହେବେ। ଇ ଶାଢ଼ୀଟା କିନି ଡାକିଥିଲା 14,000 ଟଙ୍କା, ଆର୍ ଇ ଶାଢ଼ୀଟା ଡାକିଥିଲା 12,000 ଏନ୍ତା, ମାନେ ସବୁ। ଆର୍ ଇ ଶାଢ଼ୀଟା ବି ଡାକିଥିଲା କିନି ହେନ୍ତା 13 କି 14 ଏନ୍ତା ଡାକିଥିଲା। ତ ବହୁତ ବହୁତ ରେଟ୍। ଆର୍ ଆମେ କିନି ବହୁତ କଞ୍ଜୁସି କରିକିରି ପଟାଲୁ, ଆର୍ ପଟେଇ ସାରଲା ପରେ କିନି ଗୁଟେ ଶାଢ଼ୀ ଆମର୍ ମାନେ ଡିସାଇଡ୍ ହେଇଗଲା। ତ ତାପରେ ଆମେ ଆସ୍ଲୁ ଇନ ସକୁଆ ମାଛ୍ ଟିକେ ଘିନବାର୍ ଲାଗି। ସକୁଆ ମାଛ୍ ଘିନି ସାରଲା ପରେ ଇନ ମୁଇଁ ଆସ୍ଲି, ଆର୍ କାବୁଲି ଚନା ଟିକେ ନେଲି, ଆରୁ କାଣା ଆଉ ଗୁଟେ ନେଇଥିଲି ମୁଇଁ। ତ ଘରେ ତରକାରୀ ପତର୍ ରାନ୍ଧବାର୍ ଲାଗି କିନି ଟିକେ ଭଲ୍ ଲାଗ୍ସି କାବୁଲି ଚନା, ଯେବେ ବି ପୁରୀ ତରକାରୀ ଟିକେ କରବ ବେଲେ। ତାପରେ ଆର୍ ଗୁଟେ ଦୁକାନ୍ ଆସିଥିନି, ଯେନ କି ମିକ୍ସଚର୍ ନେବାର୍ ଥିଲା। ମାନେ ମୁଇଁ ମିକ୍ସଚର୍ ତ ନାଇଁ ନେ, ଲେକିନ୍ ମୁଇଁ ହେନୁ ଚନା, ଦାଏଲ୍ ଏନ୍ତା ଜିନିଷ୍ ମାନେ ନେସି, ଯେନ୍ଟା କି ମସାଲା ଦେଇକରି ଭଜା ହେଇଥିସି। ତ ହେଟା ନେଇକରି କିନି ଆମେ ଘରକେ ଯିମା। ଆରୁ ବହୁତ ଆଏଜ୍ କିଛି ମାର୍କେଟିଂ ନାଇଁ କଲୁଁ, ବହୁତ ଜାଗା କିଛି ଘିନଲୁଁ ବି ନାଇଁ, ବହୁତ ସାରା ଶାଗ୍ ତୁନ୍ ବି ନାଇଁ ଘିନଲୁଁ। ଆର୍ ଖରା ଯେନ୍ତା ଲାଗୁଥିଲା କିନି ମୁଇଁ କିଛି ଭିଡ଼ିଓ ନାଇଁ କଲି। ଆର୍ ଏଡ଼କିଟା ମୁନାତି ମୋର୍ ଆଜିର ସପିଂ କମ୍ପ୍ଲିଟ୍ ହେଇଯାଇଥିଲା। ମୁଇଁ ଆପଣମାନଙ୍କୁ ଆର୍ କାଣାକେ ବତାମି। ତ ଯେନ୍ତା ମୁଇଁ ଆସ୍ଲି କିନି 12, 12:30 ଏନ୍ତା ହେଇଥିଲା ନା, ଆମେ କାରଣ ଲେଟ୍କେ ହିଁ ଗନୁ। ଆର୍ ତମେ ଶାଢ଼ୀ ଘିନି ଯଉଛ, କପଡ଼ା ଲତା ଯାହା ବି ଘିନି ଯଉଛ, ତମେ ଘଣ୍ଟେ 1.5 ଘଣ୍ଟା ତମେ ଡିସାଇଡ୍ କରବ, ତାପରେ ପଟା ରଟା କରବ, ତାର୍ପରେ ଯାଇକରି ତମେ ଆସିପାରବ। ତ ଦେବ୍ କହେଲେ ମୁଇଁ ପଖାଲ୍ ଖାଇ ପକାସି ନା, ଆରୁ ବାସି ଅଛି ମୁଇଁ ଖାଇ ପକାସି, ତମେ ଆର୍ ଶାଗ୍ ସୁଗ୍ ନାଇଁ ରାନ୍ଧ। ସେମାନେ ଫେର୍ ପଖାଲ୍ ଟିକେ କରିଦେଇଛନ୍। ଇଟା କିନି ଗୁଡ଼୍ ଆନିଥିଲି ମୁଇଁ, ଆରୁ ଗୁଡ଼୍ କିନି 50 ଟଙ୍କାର ଗୁଡ଼୍ ଆନିଥିନି। 50 ଟଙ୍କାର ଗୁଡ଼୍ ଭିତରେ କିନି ପାଞ୍ଚ ଭେଲି ବେଲେ ଚଲେ ଜାନିଛ, ବେଶୀ ବି ନାଇଁ। ମାନେ ଗୁଡ଼୍ ରେଟ୍ ଆପଣମାନଙ୍କ ସାଇଡ୍ କେତେ ଅଛେ ବତାବେ। ତାପରେ ମୁଇଁ କାବୁଲି ଚନା ଟିକେ ଇଟା ବୁତରେଇ ଦେଇଥିନି, ସନ୍ଧ୍ୟାକେ ଯଦି ରାନ୍ଧମି ତ ରାନ୍ଧମି ବୋଲିକରି। ତ ଉଇଲ୍ ଡାଲ୍ କିନି ମୁଇଁ ଆସ୍ଲେ ରାନ୍ଧମି ବୋଲିଥିଲି, ତ ହେନ୍ତା ବି କିଛି ଆମେ ନାଇଁ ରାନ୍ଧ୍ଲୁ। ତାପରେ ନନୀ ଘରେ ଆମର୍ ଯେନ୍ ଚିକେନ୍ ଟିକେ ଦେଇଥିଲେ, ତ ଚିକେନ୍ ସାଙ୍ଗେ କିନି ଆମେ ଖାଇଦେଲୁ। ଆର୍ ରାତିରେ ଚିକେନ୍ ରାନ୍ଧିଥିନୁ, ସେଟା ବି ଥିଲା। ତ ଆୟୁ ଅଂଶିକା ସ୍କୁଲ ଯାଇଛନ୍, ସେମାନଙ୍କର୍ ଲାଗି ଟିକେ ରଖିଦେଲୁ। ଆମେ ଟିକେ ଟିକେ ଆଡ଼ଜଷ୍ଟ କରି କରି ଖାଇ ହିଁ ଦେଲୁ, ମାନେ ଟିକେ ବେଶୀ ଟିକେ ଦେଇଥିଲେ ଆକ୍ଚୁଆଲି, ମାନେ ଜଣେ ଜଣେକେ ତିନ୍ ତିନ୍ ପିସ୍ ହେବା ସେ ହିସାବରେ ଦେଇଥିଲେ। ତ ପୁରା ଗିନେ ବାଗି ଏଖା ଦେଇଥିଲେ ବଲ, ତ ଭଲ୍ ଥିଲା। ଆରୁ ନନୀ ହିଁ ରାନ୍ଧିଥିଲେ, କାଁ କରବ କହ, ବଜାର ଯାଇଥିନୁ ବେଲକେ କିନି ଯେନ୍ତା ତେନ୍ତା କରି ଘାଣ୍ଟି ଦେଇଛନ୍ ଆଘ ମଝିଆ ମା ବୋଲିଥିଲେ। ତ ଏନ ତାର୍ପରେ ସବୁ ଜିନିଷଟା ମୁଇଁ ବାହାର୍ କରି ପକଉଛେଁ। ବସ୍, ଆଜିର ସପିଂ ଭିଡ଼ିଓ ଏନ୍ତା ଥିଲା। ଆପଣମାନେ କହେବେ ଯେ ସମ୍ବଲପୁରୀ ଶାଢ଼ୀ କେନ୍ ରେଞ୍ଜରେ ମିଲସି, ଆରୁ ଡବଲ୍ ଧଡ଼ି, ଚଉଡ଼ା ଧଡ଼ି, ଇ ସବୁ ଯେନ୍ ଧଡ଼ି ଲାଗିଥିବା କିନି, ଗୁଟେ ଧଡ଼ିକେ 1000 ଟଙ୍କା ବଢ଼ି ଯାଇଥିସି ଜାନିଛ। ତ ତାପରେ ଇନ ମୁଇଁ ସକୁଆ ମାଛ୍ ଆନିଥିଲି ବେଲକେ କିନି ଢେର୍ ସାରା ସକୁଆ, ତ ଏଟାକେ ମୁଇଁ ଶୁଖେଇଦେଲି। ଆଡ଼ବେଷ୍ଟର ଉପରେ ଶୁଖଉଛେଁ ବେଲକେ କିନି ମତେ ଡର୍ ଇଟା ଯେ କିନି ମୀନ ଆସିକରି ଖାଇ ନାଇଁ ଦଉ। ତ ଆଜିର ଭିଡ଼ିଓ କିନି ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ମତେ ଜଣାବେ। ଆର୍ ଯଦି ଭଲ୍ ଲାଗିଛେ ବେଲେ ଗୁଟେ ପ୍ୟାରା ସା କମେଣ୍ଟ କରିଦେବେ। ତାପରେ କିନି ସନ୍ଧ୍ୟା ଟାଇମ୍ ହେଇଥିଲା ନା, ଆର୍ ମତେ ବିଲକୁଲ ମନ୍ ନାଇଁ ଲାଗୁଥିଲା କିଛି ବି। ତାପରେ କିନି ଦେବ୍ ଆନିଦେଇଥିଲେ ପାପଡ଼ି ଚାଟ୍, ବହୁତ ଟେଷ୍ଟି ବନାସନ୍ ବୋଲ ତ। ମହାଲିଙ୍ଗରେ ଜଣେ ବନାସନ୍, ତାକର୍ ନିକେ ବହୁତ ଭିଡ଼ ହେସି। ଆର୍ ପାପଡ଼ି ଚାଟ୍ କିନି ତାକର୍ ମତେ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି। ତ ଏନୁ ମୁଇଁ କହିଥିଲି ଯେ ପାପଡ଼ି ଚାଟ୍ ଟିକେ ଆନିଦେବ। ତ ତାପରେ କିନି ଦେବକେ ଟିକେ ଖୁଏଇ ଦେଇଥିଲି। ତାପରେ ସେ ଆମର୍ ଯେନ୍ ଟମି ନାଇଁ କେଁ, ମୁଇଁ ଭିତରେ ଖାଉଛେଁ ବେଲକେ କାଣା ଗୁଟେ ଖୁଡ଼ଖାଡ଼ କଲା, ସିଧା ବାଟ୍ ଦୁଆରେ ଠିଆ ହେଇକରି ଭିତରକେ ଖାଲି ନଜର ଗଡ଼େଇଥିବା। ତାପରେ କିନି ଏନ ଦେବ୍ କିନି ଟମିକେ ବି ଟିକେ ନେଇ ଦେଇଥିଲେ, ଆରୁ ତାପରେ ମୁଇଁ ବି ଖାଇଥିଲି। ତ ବହୁତ ଟେଷ୍ଟି ଲାଗ୍ସି ଆକ୍ଚୁଆଲି ପାପଡ଼ି ଚାଟ୍। ଆପଣମାନେ ମାନେ ଯେନ୍ ବି ମହାଲିଙ୍ଗରେ ଅଛନ୍ କିନି ଯାଇକରି ଟିକେ ଖାଇବେ, ପୁରା ଏନ୍ତା ଟେଷ୍ଟ ଲାଗ୍ସି ଯେ ମାନେ ମୋର୍ ଲାଗି ତ ବହୁତ ଫେଭରେଟ୍ ଥିସି, ସବୁଦିନ ଲାଗି ଅଲ୍ ଟାଇମ୍ ଫେଭରେଟ୍। ତାପରେ ମୁଇଁ ପୁରା ପିଜ୍ଜା ଦେଖ, ଇଟା ହଉଛେ ଆମର୍ ଦେଶୀ ପିଜ୍ଜା। ତାପରେ କିନି ଇନ ମୁଇଁ ସନ୍ଧ୍ୟା ହେଇ ଆସିଥିଲା ନା, ମାନେ 5:30, ଏବେ ତ 6 ବାଜିଲା ବେଲ୍ ବୁଡୁଛେ, ତ 5:30 ଏନ୍ତା ହେଇଥିଲା। ତ ଷ୍ଟ୍ରବେରୀ ଆନିକରି ଆସିଥିଲି, ମୁଇଁ ସିନାପାଲି ଯାଇଥିଲି ଯେ। ଏବେ କିନି ମୁଇଁ ବହୁତ ସାରା ଜିନିଷ୍ ଦେଖ, ମୁଇଁ ଭ୍ଲଗିଂ ନାଇଁ କରବାର୍ ନା, ଯେବେ ବି ଯଦି କିଛି ଇଣ୍ଟରେଷ୍ଟିଂ ଥିବା ମୁଇଁ ଭିଡ଼ିଓରେ ବଏଲେ କିନି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ସିନାପାଲି ଯାଇଥିଲି ବ୍ୟାଙ୍କ କାମରେ, ତ ହେନୁ କିନି ଷ୍ଟ୍ରବେରୀ ଗୁଟେ ପ୍ୟାକେଟ୍ ଆନିଥିଲି, 80 ଟଙ୍କା ଥିଲା ଗୁଟେ ପ୍ୟାକେଟ୍କେ। ତ ଆମେ ଖାଇ ଖୁଆ ସାରିଥିଲୁ ନା, ବାକି ବସ୍ ଟିକେ ବାକି ବଚିଥିଲା। ତ ମୁଇଁ କାଣା କଲି, ଟିକେ ବାକି ମାନେ ବରଫ ଜମେଇ ଦେଇଥିଲି। ତାପରେ ଇନ ମୁଇଁ ସେକ୍ ଟିକେ ବନେଇଥିଲି। ତ ମୁଇଁ ଯେନ୍ତା ପିଇଥିନି, ମାନେ ବହୁତ ଟେଷ୍ଟି ବନିଥିଲା ଆକ୍ଚୁଆଲି ବୋଇଲେ। ତ ବରଫ, ଚିନି, କଲା ନୁନ୍ ଟିକେ ଦେଇଥିଲି। ତାପରେ ଆୟୁକେ ଟିକେ ଛାଡ଼ିଦେନି, ରଖିଦେଲି ବୋଲ ତ, ଆରୁ ଆମେ ସବୁ ଲୋକ୍ ଟିକେ ଟିକେ କରି ପିଇଦେଲୁ, ଟିକେ ଟିକେ ଜଷ୍ଟ ଖାଲି। ଭିଡ଼ିଓ ଏତିକି ସମାପ୍ତ କରିଥିନୁ। ବାଏ।